କଲଲ ମକର। ମାଗୋ, ଦିନୁ ଦିନୁ ଲାଇନ୍ ପଲେଇଗଲା ଯେ ଯେନ୍ ଗୁଲଗୁଲା ହେଇଗଲା। ନା ରେ ଗାଡ଼ସୁଆ। ମଶାଲ ପୁରପୁଲା କରିଦେଲେ। ନା ରେ ମା। ହଁ ଗୋ। ନା ଗୋ କାକି। ହଁ ଗୋ ମିତିମା। ଚିନା ଗୋ ମାମୁ। ଇ ପିଲେ ଏନ୍ତା ଆସି ବୋଲେ ମୁଇଁ ନି ଜାନି, ତାର ସାଙ୍ଗେ ବାଟ ନି ଚଲି ରହି ଚାର ସାଙ୍ଗେ। ସେ ମୋର ମକର କାଲେ ନେଇ ବେଲେ ନେଇ, ଆଜି କାଏଁ ବିପଦ ପଡଲା ଯେ ମୋର ମକର ଏତ୍କି ନିଶା ରାତି ଆସଲେ ବୋଲଛେ ଗୋ, ପିଲା କେନ୍ତା ଭଲ ଭଲ କରି ଆସଲେ କାଁ? ଦେଖ ତ, ମକର ଘରକେ ମକର ଆଇଲେ ବୋଲେ କାଏଁ ବିପଦ ପଡଲା? ଏ ମା, ତୁମେ ହଁ, ଆମେ ନାଇଁ ହଁ। ହାଁ? ତୁମେ ହଁ। ବୁଆ ଗୋ। ହାଁ? ଚିନା ଲୋ ମକର। ମା ପର କୁଆ କରସି, ମାରି ଦେଲେ କାଁ ଭସ୍ କରସି, ଖର୍ସି ଡଲାର କି ଚାରି ଚାରି ଗୋ ପଲା। ଫଗୁନର ପୁନି ରାତି ହୁରୁରିଆ ଦୁକାରେ ଦୁତିକା। ବୁଆ ଗୋ। ଫଗୁନର ପୁନି ରାତି ହୁରୁରିଆ ଦୁକାରେ ଦୁତିକା। ତମେ ମୋର, ତମେ ମୋର, ତମେ ମୋର ଛୁଆ ଦିନର ସଖା। ତୁମେ ମୋର, ତୁମେ ମୋର। ହେ ମକର ହୋ, ତମେ ମୋର, ତମେ ମୋର ପିଲା ଦିନର ସଖା। ତୁମେ ମୋର, ତୁମେ ମୋର, ତୁମେ ମୋର ଛୁଆ ଦିନର। ଆମେ କେନ୍ତା ଛୁଆ ଛୁଆ ବେଲେ ସାଙ୍ଗ ହଉଥିଲା ଦେଖ ତ। ତାକର୍ ନନୀର ପ୍ୟାଣ୍ଟ କେତେ କେନ୍ତା ପିନ୍ଧୁଥିଲୁ କି ନି କହନ? ଛୁଆ ଛୁଆ ଥିଲା କେନ୍ତା ନଙ୍ଗଳା ନଙ୍ଗଳା ବୁଲୁଥିଲା। ଇ ତାକର୍ ନନୀ କି ନି ଆର୍ ପୁଆଲ ଗୁଟା ନ ଦେ ଯାକି ଦେ ନା। ଆମେ ଗୁଟା ପ୍ୟାଣ୍ଟ କେ ପିନ୍ଧୁଥିଲା ନି ଗା। ହଁ। ଫଗୁନର ପୁନି ରାତି ହୁରୁରିଆ ଦୁକାରେ ଦୁତିକା। ଫଗୁନର ପୁନି ରାତି ହୁରୁରିଆ ଦୁକାରେ ଦୁତିକା। ତମେ ମୋର, ତମେ ମୋର, ତମେ ମୋର ଛୁଆ ଦିନର ସଖା। ମକର ହୋ, ତମେ ମୋର, ତମେ ମୋର, ତମେ ମୋର ପିଲା ଦିନର ସଖା। ଝଲମଲ ଝଲିଆ ବାନି ଝୁଲପି ପଡ଼ିଯାଏ ଖୁପାରେ ଦୁତିକା। ମୁଇଁ ସବୁଦିନ ହେନ୍ତା କି ନି ଗା? ମୁଇଁ ଯେନ୍ ଦିନ ଖଟି ଗଲି ନ, ମୁଇଁ ଦୁଇଟାର ମା ହେଲେ ବି ଦେଖତରେ କେନ୍ତା ଦିଶୁଛେ ପୁରା ମାଲ ମେତାର। ତୁଇ ତ ବୁଆ ଛୁଆ ନାଇଁ ପିଲା ନାଇଁ, ରୁଗଡ଼ି ଆଁଟର ଗୁଡ଼ି, ବିନ୍ ଛୁଆ ଦିନ ହେଇଯାଇଛୁ ପୁହି। ସେଟା ଯା ମୁଇଁ ଗାଁ ମାଲ ଲୋକ ପଡ଼ି ଯାକୁ ତୁଇ ପିଲା ମା କିଏ କହିବାର। ଯା ଝଲମଲ ଝଲିଆ ବାନି ଝୁଲପି ପଡ଼ିଯାଏ ଖୁପାରେ ଦୁତିକା। ତମେ ମୋର, ତମେ ମୋର, ତମେ ମୋର ଛୁଆ ଦିନର ସଖା। ମକର ହୋ, ତମେ ମୋର, ତମେ ମୋର, ତମେ ମୋର ପିଲା ଦିନର ସଖା। ଏ, ମେଡିସିନ ଦେବି ମୋର ତରଫରୁ। କାଣା ଏଇ ତମେ ଘରେ ଦେଲ ବାହାରେ ଆସିବା? ନର୍ସିଂ ନ ଦେଲେ। ଯା ଝଲମଲ ଝଲିଆ ବାନି ଝୁଲପି ପଡ଼ିଯାଏ ଖୁପାରେ ଦୁତିକା। ଯା ଝଲମଲ ଝଲିଆ ବାନି ଝୁଲପି ପଡ଼ିଯାଏ ଖୁପାରେ ଦୁତିକା। ତମେ ମୋର, ତମେ ମୋର ପିଲା ଦିନର ସଖା। ମକର ହୋ, ତମେ ମୋର, ତମେ ମୋର ଛୁଆ ଦିନର ସଖା। ସରଗି ଫୁଲ ବାସନା ତେଲ ସରଡ଼ି ପଡ଼ିଯାଏ ଗାଲ, ମକର ସରଡ଼ି ପଡ଼ିଯାଏ ଗାଲ। ମୁଇଁ କାଣା ଖାସି ଯେ ଖାଲି ପଚରେ ଦେଖ ନା ଗୋ। ନି ତୋର ମେତାର ଛାତି ଯେ ମାଲ ମେତାର ଦିଶୁଛି ଦେଖୁଛୁ ମୋର ବଡି। ଆଗୋ, ସବୁଦିନ ଖାଉଛେ। ହଁ। ସବୁଦିନ ଖାଉଛେ, ମାସେ ବାହାର କରୁଛେ। ଏ, ଇ କିନି ଟାଉନ ରହିଲେ କାଁ କରବୁ? ହଁ। ପକଡ଼ି ଖାଉଛେ, ସୁକଡ଼ି ଛେଲା। ନାଇଁ, ଆମର ଦୁତି ବୁଢ଼ୀ ସବୁ। ଚାଲ, ଆଜି ଆମର ବଲାଙ୍ଗୀରେ ବନେଇ କରି ଖୁଆମି ଆର୍ ଯିମି। ଆମର ବଲାଙ୍ଗୀରଟା ଦିନେ ଯଦି ଖାଇଲ ବେଲେ, ଇହା ହେଇଯିବ, ଷ୍ଟେଜରେ ବି ଆର୍ ଚାଲି ନାଇଁ ପାର। ଚାଲ। ଏ, ମୁଇଁ ରୁଟି ଖାଇକରି ଚୁଟି ହଉଛି କି ନାଇଁ ଦେଖ? ନାଇଁ, ଦୁତି ସବୁଦିନ ଖାଉଛେ, ମାସକେ ଥରେ ବାହାର କରୁଛେ। ଇ କିନି ସବୁଦିନ ବୁଲା କରି, ସବୁଦିନ ବୁଲା ହେଇକରି। ଆଉ କାଁ କରମି, ଆମର ଭାଗ୍ୟ ହେନ୍ତା କି ନାଇଁ? ସରଗି ଫୁଲ ବାସନା ତେଲ ସରଡ଼ି ପଡ଼ିଯାଏ ଗାଲ, ମକର ସରଡ଼ି ପଡ଼ିଯାଏ ଗାଲ। ଢାଲିଆ, ଝଲକା କଟିଆ ପିନ୍ଧିଛ ବଁଲା ମାଲ। ମୋର୍ କାଁଟା ଉନାରେ କନ୍ନି କୁସନା ପଡ଼ିଛେ ଜୁନା, ମୋର୍ ଘତା ବୁଢ଼ା ହେଲେ ବି କିନି ତାର୍ ଗିଆଡ଼େ ଅଛେ ପଏସା ମୁନା। ତୋର୍ ମେତାର୍ ମୁନୁଷ୍ ପାଇଥିମି ଯେ ଆଗ ହେ ଗୋପପୁର ନ ଯାଇକରି ଶୁଇବା, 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 ହେବା। ଆଗ କାଁ କରୁଥିଲା ବୋଲେ ଗାଏ ବଲଦ ଜୁଗିଥିଲା। ଆଗୋ, ଦୁତିର୍ ଘତା ବୁଢ଼ା ହେଲେ କାଁ କରବ ମାତେ? ଆର୍ ଯେନ୍ ଘାଇ ଯେନ୍ କବାର କରସି କିନି। ନା ଗୋ। କହନି, ମୁଇଁ ଥକି ନି ପାରେ। ପୁରା ପୁରି ଧବଲଟା ପୁରା। ଆର୍ ତୋର୍ ମୁନୁଷ୍ କେ ଦେଖି ମୁଇଁ ଏଡ଼କି ବୋଲେ କାଁ କରବ? ହଏ, ହଏ। ଘା ଘା କବାର କରି ନି ପାରେ ଦେଖ ତ। ହଁ। ଇ ନି ଫେକ୍ ଫେକ୍ କରି ସେ ଫେକ୍ ଫେକ୍ ଯାଉଛେ, ସେ କବାର କରସି। ମୁଇଁ ତ ମାସେ କେ ଘା। ଏ ସରଗି ଫୁଲ ବାସନା ତେଲ ସରଡି ପଡୁଛେ ଗାଲ, ମକର ସରଡି ପଡୁଛେ ଗାଲ। ପୂର୍ବ କାଲିଆ ଝଲକା କଟିଆ ପିନ୍ଧିଛ ବଁଲା ମାଲ। ଆର ବାହା କେନ୍ଦ୍ର ପହଲା ମାଲ ଝଲକେ ସିନ୍ଦୁର ଟିକାରେ ଦୁତିକା। ଦେଖ, ସତ୍ କଥା କି ନି କହ? ମୋରଟା ଜାଗାରେ ହିରୋ କେ ଦେଖ, ଖାଲି ଗୁଟେ କିକ୍ ମାରଲେ ବଲାଙ୍ଗୀର, ଆର୍ ଗୁଟେ କିକ୍ ମାରଲା ବେଲେ କଳାହାଣ୍ଡି। ମୋର୍ ମା ହାତ ସନ୍ଧି। ମୋର୍ ମାଲ୍ ଠିଆ ହେଇଯେତେ ଚକାଚକ। ହେଟା କି କାମ ନାଇଁ ରେ ବାବୁ। କିଏ କିକ୍ ବୋଲଛେ, ଗୁଟେ କିକ୍ ମାରଲା ବେଲେ ବଲାଙ୍ଗୀର ବକ୍ସିର ନି ଗ୍ରାଜ। ହେ କିକ୍ ସିଲି, ସିଲି। ହେଥିନ୍ ସବୁବେଲେ ତେଲ ଦିଆ ହଉଛେ। ହେ ବିପିନ କେ କହବା ଟିକେ ଷ୍ଟ୍ରାଇକ୍ କରିଦେବା। ଏ ସରଗି ଫୁଲ ବାସନା ତେଲ ସରଡି ପଡୁଛେ ଗାଲ, ମକର ସରଡି ପଡୁଛେ ଗାଲ। ପୂର୍ବ କାଲିଆ ଝଲକା କଟିଆ ପିନ୍ଧିଛ ବଁଲା ମାଲ। ଆର ବାହା କେନ୍ଦ୍ର ପହଲା ମାଲ ଝଲକେ ସିନ୍ଦୁର ଟିକାରେ ଦୁତିକା। ଆର ବାହା କେନ୍ଦ୍ର ପହଲା ମାଲ ଝଲକେ ସିନ୍ଦୁର ଟିକାରେ ଦୁତିକା। ତମେ ମୋର୍, ତମେ ମୋର୍, ତମେ ମୋର୍ ପିଲା ଦିନର ସଖା। ମକର ହୋ, ତମେ ମୋର୍, ତମେ ମୋର୍ ଛୁଆ ଦିନର ସଖା। ତିନଟା ଧାଙ୍ଗରି, ଚାରଟା ଧାଙ୍ଗରି, ଚାଲ ଭାଟି ଚାଲ, ବୁତଲ ଧର, ବୁତଲ ଧର। ହେନ୍ତା ବୋଲବା। ହେନ୍ତା ବୋଲେ ମୁଇଁ ଉଠମି, ନାଇଲେ ଉଠେ ନି ମା। ମା, ହଁ? ରହ, ମୋର୍ ଗୁରୁ ଯେନ୍ତା ବତେଇଛନ୍ ଟିକେ, ବତାମି ଟିକେ ତାକୁ। କାଁ ବୋଲବା? ତିନଟା ଧାଙ୍ଗରି, ଚାରଟା ଧାଙ୍ଗରି, ଚାଲ ଭାଟି ଚାଲ, ବୁତଲ ଧର, ବୁତଲ ଧର ବୋଲବା। ଏ ପିଲେ। କେହେନେ କରେ ରହି କେ ଏକଲା କରବା? ତୁମେ କେହେନେ କରବ, ମୋର୍ ଭାଞ୍ଜି ମୁଇଁ ଏକଲା କରମି। ହଁ, ତୁଇ କର। ହଁ? ତୋର କେତେ ବାପ ଯେ କର। ତାର ଦେଖନା ଦେ। ତିନ ଗିନା ଜଲ ଫୁଟେ ଶିକାର, ହେନ ଥୁ, ହେନ ଥୁବ। ତିନ ଗିନା ଜଲ? ଫୁଟେ ଶିକାର। କେନ ଥିମି? ହେ ମୋର୍ ତୋରା। ହେ ଫ୍ରିଜ ଭିତରେ? ହଁ। ମତେ ଟିକେ ଡର ଲାଗ୍ସି ହେ ଫ୍ରିଜ ତେ ଯିବାର ଲାଗି। ଡବଲ ନାଇଁ। ଆରେ, ଟାଟା ନେଇ ଯାଉଥିଲି, ଯାଇ କଥା ବୋଲେ କହେସି। ଏ ମକର। ଓହୋ। ନାଇଁ ରିସ୍ମି ହବ ବୋଲେ କହେମି ଭାଇ, ଆମେ ମାଝି ଟୁକେଲ ଗୁଟେ ସମାନ ନା ଗୋ। ହଁ, ହଁ। ଚିହ୍ନା ଗୋ ମାମୁ, ଇ ଘରର ଲୋକ୍ ଘରକେ ପରେ ଆଇଲେ ପରେ ଦେଖ ତ ଖରାପ ଭାବସନ୍ ପରେ। ଏଁ? ତେ କାଁ ବୋଲି କଥା ମୋର୍ ମକର କହୁଛନ୍ ବୋଲୁଛେଁ। ଏ, ଶୁନ ନା। କାଁ ରେ ଗାଡ଼ି ସବ ଫୁସଲଉଛୁ? ତୁଇ ରହିକା ବିଗଡ଼ାସୁ। ଏ ମକର। ଓ। ରିସ୍ମି ନି ହେବ ବୋଲେ କହେମି ଲୋ। ଏ, କଲେ କଲେ କହେଲେ ମୋର୍ ଶାଶ୍ ନନ୍ଦର ଘର୍। ଶାଶ୍ ଗୁଟେ ପାଇଛେ ଯେ ମା କର୍ କାଣିଟା, ଆଉ ମୋର୍ ଶାଶ୍ ନନ୍ଦର ଘର୍ ବସି। ହାଁ, ପୁପୁରି ପୁପୁରି ବସିଛେ। ଚା ଦେଲେ ବି ହଁ। ଯଦି କାଁ କରବ? ମାଂସ ରାନ୍ଧି ଦେଲେ ବି କାଣା ଖାଉଛୁ ରେ ମା ବୋଲେ ଚନା ଚାବୁଛେ ଗୋ ବସୁ। ପାଇକି ହେନ୍ତାଟା ଗୋ। ତାର୍ ଶାଶ୍ କେ ବି ପଚରେଇ ଦେଖ ତ। ମୋର୍ ଶାଶ୍ କେ ପଚରେଇ ଦେଖବ, ପଚରାସି କି ନାଇଁ ପଚରାସି। ହଁ, ତୋର ଜନା ପଡୁଛେ, ତୋର ହଁ, ଯ ପଚରାବ ବସି। ମତେ ତ ସବୁ କଥା ଗୁହାରିସି ମା, ମୋର୍ ବହ ଦେଖ ତ ରେ ମା, କେଭେ ଦେଖ ତ ମତେ ସାବୁନ ଟିକେ ନେଇ ଦିଅ, ଶିକାର ପତର ଆଣିଲେ ମତେ ଟିକେ କେଭେ ନେଇ ଦିଅ ବସି। ତୁଇ ଭାଇ କେ ଦେଖ, ତମର ପରେ ସେ ନନୀ ବଞ୍ଚିଛେ ତାହେଲେ? କଥା କହେସ, ଆମର୍ ନନୀ ଜିଇଛନ୍, ତୁମେ କେନ୍ତା ଏନ୍ତା କଥାବାର୍ତ୍ତା କହୁଛ, ଏନ୍ତା କଥାବାର୍ତ୍ତା ଭଲ୍ ନାଇଁ ସେ, ନାଇଁ କହେବ। ଏ ଦୁତିକା ବଇଲେ ଶୁଣଲୋ ରାଇ, ଗୁପତ କଥା ଯେ କହିବି ମୁହିଁ। କହିବି ମୁହିଁ। ଏ ଗୁପତ କଥା ବୋଇଲେ ଭାଇ, କଲେ କଲେ କହ ମୋର ଶାଶ ନନ୍ଦର ଘର। ଶାଶ ନନ୍ଦର ଘର। ହେ, ହେ। ମତେ ପେସିଛନ୍ତି ନନ୍ଦ ନନ୍ଦନ, ମତେ ପେସିଛନ୍ତି ନନ୍ଦ ନନ୍ଦନ, ତମ ଠାରେ ତାଙ୍କର ବଲୁଛି ମନ, ପୁରୁଷ ମଧରେ ସନ। ଆରେ ବିହାରୀ ବୁରଙ୍ଗେ ରାଧିକା ଲୋ ରାଧିକା, ପୂର୍ବ ଭାଗ୍ୟ ଥିଲା ତୋର ଲୋ ରାଧିକା। ଦେଖ ତ ଗୋ ମା, ମୁଇଁ ଭାଇ ଖାଇ କାଁ ବୋଲିକରି କାଁ କଥା କହୁଛନ୍ ଯେ, ମୋର୍ ଭଞ୍ଜା ତ ଏଡ଼େଟେ ଅଛନ୍, ସେ ପିଲା କାଲିକା ଦେଖ ତ ଆମର୍ ଘରକେ ଆଇଥିଲେ ଯେ, ମାଇଁ ଗୋ, ମାଇଁ ଗୋ ବୋଲି ମୋର୍ ଇ ପନତ୍ କାନି ଧରିକରି ଇ ଚାରିଆଡ଼େ ବୁଲି ଯାଉଥିଲେ, ଇ ନଲକୁଆକେ ପାନ୍ ନେଇ ଆଉଥିଲି ଯେ, ମୋର୍ ପଛେ ପଛେ ଆଉଥିଲେ, ଆର୍ ଲାଡ଼ା କହିଲେ କି ଗେଲେ କହିଲେ ଯେ ତାକର୍ କଥା ମାନିକରି ଇ ଭାଇ ଖାଇ ଦେଖ ତ ଦୌଡ଼ି ଆଇଛନ୍ ଯେ। ର, ର, ର। ତୁଇ ମତେ ଭାଇ ଖାଇ ବୋଲେ ମୁଇଁ ତତେ ଗାଲି ନାଇଁ ଦିଏ ହୋ, ଆଏ କି ନି? ଦେଖ, ତୁଇ ମନୁଷଟେ କଲି ଛୁଆ ପିଲା ପାଇଲୁ। ଭଞ୍ଜା ଆଡ଼ୁ ହେଲେ ଯଦି ଭଗବାନ, ର, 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 ର। ରେ ଗାଡ଼ ଛୁଆ, ଫିକି ହଉଥିସି ଯେ କାଲି। ଭଗବାନ ଘାତା କରବୁ ବୋଲେ ମହାପୁରୁଷ ଛୁଆ ହେବା। ଆଏ କି ନି କହ? ଆଉ ମହାପୁରୁଷ ଘାତା କରବୁ ବୋଲେ ଭଗବାନ ଛୁଆ ହେବା। ର, ର। ହାଁ? ଇମା ରାଧିକା ବଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ଆମ ଭଣଜା, ତାକ ନାମେ କହି ନ ପାଉ ଲଜା, ସେ ତ ବାଲକ କୁମର। ଏମାନେ ନ ଜାଣି କାଲିଆ କହିଥିବେ ଅବା। ଏମାନେ ନ ଜାଣି କାଲିଆ କହିଥିବେ ଅବା। ମକର ଲୋ, ଏ ଭାଇ କେ ପୂର୍ବ ଭାଗ୍ୟ ଥିଲା ତୋର। ଯେ ନା ଲୋ ମକର। ପିଲାକେ ଯେନ୍ ବା ଆନିସୁ ଯେ, ହେ ବଲାଙ୍ଗୀର ନ ଥିଲୁ, ପିଲାଟା ହେ ଖରାପ ଥିଲା? ଏ! ହାଁ? ପିଲା ଖରାପ ଥିଲା ଗୋ ମା, ମତେ ହେଲେ କତେ ତ ସେଟିଂ କରିଥିଲୁ ଏଇଟା ବୁଆ। ପିଲା ନିକଲ ଦଣ୍ଡି ଖାଇବ। ହଁ। ପିଲାର 25 ଏକର ଜମିନ ଅଛେ, ହଁ। ମାତ୍ର ବସ୍ତେ ଧାନ ପାଉଛେ। ବୁଆ, 25 ଏକର ଅଛେ ଆରୁ। ମାଲଦାର ପାର୍ଟି ନୁହଁ ରେ ମାନେ। ସେ ନା ଲୋ ମକର। ଏ, ଆମେ ଛୁଆ ଛୁଆ ଦିନୁ ସାଙ୍ଗ ହେଇଥିଲା। ଆଜି ତୁମେ କେନ୍ତା କର ସେ ବାବୁ ତମକେ କାଣା କଲେ ଯେ ତାକର କଥା ମାନିକରି ଆସିକରି ମତେ ଏତେ ବଡ଼ କଥାଟେ, ଏତେ ବଡ଼ ସଭା ମଧ୍ୟରେ କହୁଛ, ଏଟା ଭଲ୍ ନାଇଁ ସେ ଭାଇ। ତାକେ ମୁଇଁ କହିଲି, ହେ ବାଞ୍ଝିନ୍ କେ ଭଲ୍ ନି ପାରେ, ମୋର୍ ଛୁଆ ପିଲାର ମା କେ ଭଲ୍। ଦେଖ ତ ମୁଇଁ କେତେ ବିଶ୍ୱାସ କରିଥିଲି, ଇ ଭାଇ ଖାଇ ଆଜି ମତେ ବିଷ ଦଉଛନ୍ ଗୋ ମାମୁଁ। ମତେ ଭାଇ ଖାଇ ହେ ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ପିଲା ପାଇଲି। ଆର୍ ତୋର ବିନା ଧନରେ ହେ କାନ୍ଦି ମରୁଛେ ମୁଇଁ ଦିନ ରାତି। ଆର୍ ତୋର ବିନା ସୁନାରେ ଏ ଝୁରି ମରୁଛେ ମୁଇଁ ଦିନ ରାତି। ଯୁଡ଼େ ପିଲା ମତେ ହେଲା। ଆର୍ କିରିୟା କଲୁ, କିରିୟା କରି ମତେ ମହରା ଦେଲୁ। ବାଦା କଲୁ, ବାଦା କରି ମତେ ଧୋକା ଦେଲୁ। जिस दिन तेरी मेरी बात नहीं होती, दिन नहीं गुजरता, रात नहीं आती। ତୋର ବିନା ଦୂତୀରେ ମୁଇଁ କେବେ ଆର୍ ତୋର ବିନା ତୋର ବିନା ଦୂତୀରେ ମୁଇଁ କେବେ ଖଟେ ନି ମୁତି ବୋଲଛେ ରହି। ଏ ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ଏ ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ଏ ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ, ସାଥୀ, ସାଥୀ? ତୋର ବିନା ଧନରେ ଏ କାନ୍ଦି ମରୁଛେ ମୁଇଁ ଦିନ ରାତି। ତୋର ବିନା ସୁନାରେ ଝୁରି ମରୁଛେ ମୁଇଁ ଦିନ ରାତି। କିରିୟା କଲୁ, କିରିୟା କରି ମତେ ମହରା ଦେଲୁ। ବାଦା କଲୁ, ବାଦା କରି ମତେ ଧୋକା ଦେଲୁ। जिस दिन तेरी मेरी बात नहीं होती, किसी नहीं गुजरता, राह नहीं आती। ତୋର ବିନା ଧନ ରେ କାନ୍ଦି ମରୁଛେଁ ମୁଇଁ ଦିନ ରାତି। ତୋର ବିନା ସୁନା ରେ ଝୁରି ମରୁଛେଁ ମୁଇଁ ଦିନ ରାତି। ଚୁନା ଲୋ ମକର। ଏ, ଆମର ନିନି ଆସୁଥିବେ ନ, ଯସେ ତୁମେ ଲୁକେଇ ଦେବ ଆମର କମଲାବାରି, ଆର୍ ମାମୁଁ ଘରକେ ଲୁକେଇ ଦେବ ଯସେ ବଢ଼ଲବାରି। ହେ ମେସିନ୍ ବିଷୟ କାଁ ପେଲଛୁ? ହଁ, ତାକର ବାରକେ ଯାଉଥିଲି ରେ ଗାଡ଼ଛୁଆ। ହଁ, ହେ ମେସିନ୍ ବିଷୟ ନି ପେଲ।